ନମସ୍କାର ଦର୍ଶକ ବନ୍ଧୁ, ମୋର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି କଳାକାର। ଆଜିର ଉପସ୍ଥାପନା ମୁଇଁ ଅନନ୍ତ ଗୋପାଲ। ଆଜ୍ଞା, ଇ କଳାହାଣ୍ଡିରେ ଭିନ୍ ଭିନ୍ କଳାକାର ରୂପରେ ଭିନ୍ ଭିନ୍ କଳାକାର ଅଛନ୍। ଆଉ ଭିନ୍ ଭିନ୍ କଳାକେ ଦେଖେସନ୍, ତାଙ୍କର କଳାକାରିତା ବିଷୟରେ କିଛି ଜାଣମା। ତାଙ୍କର ନାଁ ହେଲା ମିନୁ ନାୟକ, ଜୁନାଗଡ଼ ବ୍ଲକ ସାହୁପଡ଼ା। ତାଙ୍କେ ଆଜି ଆମେ ଆମର୍ ଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି କଳାକାରରେ ତାଙ୍କେ ଭେଟମା ଆଉ ତାଙ୍କର କିଛି କଳାକାରୀ ବିଷୟରେ ଜାଣମା। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣ ଜଣେ କଳାକାର ଆଜ୍ଞା। ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ପରିଚୟ ଟିକେ ପ୍ରଥମ ପ୍ରଦାନ କରନ୍ ଆଜ୍ଞା। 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 ମୋର୍ ନାଁ ହଉଛେ ମିନୁ ନାୟକ। ଆର୍ ମୋର୍ ଗାଁ ହେଲା ଜୁନାଗଡ଼। ଆର୍ ମୋର୍ ବ୍ଲକ ବି ଜୁନାଗଡ଼, ଜିଲ୍ଲା କଳାହାଣ୍ଡି। ମୋର୍ ପଡ଼ା ହଉଛେ ସାହୁପଡ଼ା। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଆପଣ ଆମର ଦର୍ଶକ ବନ୍ଧୁମାନେ ଆପଣଙ୍କର ପରିଚୟ ପ୍ରଦାନ କରିଛନ୍ ଆଜ୍ଞା। ଆଜ୍ଞା। ତ ଆଜ୍ଞା, ଇ କଳାକାରୀ ଦିଗରେ କେନ୍ତା କରି ଆସଲେ, କାର୍ ସହଯୋଗରେ ଆସଲେ, ସେ କଥା ଟିକେ ଆମର ଦର୍ଶକ ବନ୍ଧୁମାନକେ। ଆଜ୍ଞା, ଠିକ୍ ଅଛେ ଆଜ୍ଞା। ମୁଇଁ କଳାକାର ଯୁଗ୍ ନେ ତ ଆଜ୍ଞା, ମୁଇଁ କେବେ ବି ନାଟ୍ କଲା ଭିତରେ କିଛି ନାଇଁ ଜାଣିଥାଇ ଆଜ୍ଞା। ଆଜ୍ଞା, ଆଜ୍ଞା। ମୁଇଁ ପଢୁଥିଲି, +2 ପଢଲା ବେଲେ ଆଜ୍ଞା, ମୁଇଁ ମୋର୍ ସାଙ୍ଗ ଗୁଟେ ଅଜୟ, ମୋର୍ ସାଙ୍ଗ ଯେ, ଆମେ ଦୁଇ ଜଣ ସାଙ୍ଗେ କଲେଜ ଯାଉଥିନୁ ଆଜ୍ଞା। ଆଜ୍ଞା। ଆର୍ କଲେଜର ପରେ ସେ ନାଟ୍ ଶିଖୁଥିଲା ନା, ତାପରେ ମତେ କହିଲା କି ନାଟ୍ ଦେଖି ଯାଉଁ ଚାଲ୍ ବୋଲିକିନା କହିଲା। ଆଜ୍ଞା। ଯେ ମୁଇଁ ନାଟ୍ ଦେଖି ଗଲି ଆଜ୍ଞା, ତାମର୍ ସାଙ୍ଗେ। ଆଜ୍ଞା। ନାଟ୍ ଦେଖି ଗଲା କେ କେନ୍ ଏଇଟା ନାଟ୍ ଦେଖି ଗଲେ ଆଜ୍ଞା? ଆଜ୍ଞା, ଜୁନାଗଡ଼ ନାଟ୍ ନେ ନା, ଇଟା ଯାଇଥିନୁ, ମୁନିଗୁଡ଼ା ଦହିଖାଲ। ଦହିଖାଲ। ହଇ, ଦହିଖାଲ ଆଜ୍ଞା। ତ ଦାସୀ ପିଲା ଦୁଇଟା ଆଜ୍ଞା, ହେନେ ମଦ ପିଇଲେ ଆର୍ ଶୁଇଦେଲେ। ଶୁଇଦେଲେ। ସେ ପିଲାମାନକେ ଉଠେଇଲେ ବି ନାଇଁ ଉଠି, ଗୁଟେ ଉଠଲା ଆଜ୍ଞା, ଆର୍ ଗୁଟେ ନାଇଁ ଉଠିନା। ଆଜ୍ଞା, ଆଜ୍ଞା। ତ ଆମର୍ ଗୁରୁ ସୁଧାଂଶୁ ଶେଖର ବେହେରା, ଆଜ୍ଞା। ତାଙ୍କେ ମୁଇଁ ନମସ୍କାର ଜଣାଉଛେଁ। ଆଜ୍ଞା। ସେ ମକେ ଫୋର୍ସ କଲେ ଯେ, ମିନୁ, ତମେ ଦାସୀ ରୋଲ୍ କର, ଆମର୍ ତି ପିଲା ଗୁଟେ ଶୋଇଦେଲେ ନା, ଏତ୍କି ଦୂର୍କେ ଆଇସ୍ଛୁଁ, ଆର୍ ତିନିଟା ଦାସୀ ବାହାରଲେ ଭଲ୍ ନାଇଁ ହୁଏ, ଦାସୀ ତମେ କର ବୋଲିକିନା କହିଲା କି ମୁଇଁ ନାଇଁ ବୋଲିଥିଲି ଆଜ୍ଞା। ଆଜ୍ଞା। ଆମ ଘରେ ମନା କରବେ, ଆର୍ ମୁଇଁ ନାଟ୍ ବିଷୟରେ ତ କେବେ ନାଇଁ ଗଲାର୍, ମୁଇଁ ନାଇଁ କରିପାରେ ଆଜ୍ଞା ବୋଲିକିନା ମୁଇଁ କହିଲି। ତାପରେ ମକେ ଗୁରୁ ଫୋର୍ସ କଲେ, ହଉ ଠିକ୍ ଅଛେ, ତାନେ ଆପଣ ଯଦି ମତେ କହୁଛନ୍ ବେଲେ ମୁଇଁ କରବି ଆଜ୍ଞା ବୋଲିକିନା କହିଲି। ଆଜ୍ଞା। ତାପରେ ମତେ ହେନେ ପେଣ୍ଟିଂ ଫେଣ୍ଟିଂ କରିଦେଲେ ଆଜ୍ଞା। ମୁଇଁ ପେଣ୍ଟିଂ ଫେଣ୍ଟିଂ କରିଦେଲା ପରେ ମୁଇଁ ଦାସୀ ରୋଲ୍ କଲି ସେନେ ଫାର୍ଷ୍ଟ କରି। ଦାସୀ ରୋଲ୍ କଲା ପରେ ତାପରେ ମକେ ଜୁନାଗଡ଼ ନାଟ୍ନେ ସେକେଣ୍ଡ ହିରୋଇନ୍ ଦେଲେ। ଦେଲେ ଆଜ୍ଞା, ଆଜ୍ଞା। ହଁ, ସେକେଣ୍ଡ ହିରୋଇନ୍ ଦେଲେ ଆଜ୍ଞା। ଦାସୀ ରୋଲ୍ କରିଦେଲେ? କଲି ଆଜ୍ଞା। ସେ ଗୁରୁ ଆପଣକେ ଦାସୀ ରୋଲ୍ ଦାସୀ ରୋଲ୍ କରଲି ଆଜ୍ଞା। ତାଙ୍କର ସହଯୋଗରେ ଆପଣ ସହଯୋଗରେ ମୁଇଁ ନାଟ୍ ଉପରକେ, ହଁ, ଆସିଛେ ଆଜ୍ଞା। ତ ତାରପରେ ଆପଣ ଜୁନାଗଡ଼ରେ ଜୁନାଗଡ଼ ନେ ସେକେଣ୍ଡ ହିରୋଇନ୍ କଲି ଆଜ୍ଞା, ମକେ ସେକେଣ୍ଡ ହିରୋଇନ୍ ଦେଲେ ଗୁରୁ। ଆଜ୍ଞା, ତ ସେ ନାଟର ନାଁ କାଣା ଆଜ୍ଞା? ସେଟା ହଉଛେ ସୁରସୁନ୍ଦରୀ ହରଣ ବା ହନୁ ହିଡ଼ିମ୍ବିକା ଯୁଦ୍ଧ ଆଜ୍ଞା। ଆଉ ସେ ନାଟ କିଏ ଲେଖିଥିଲେ? ସେଟା ସୁଧାଂଶୁ ଶେଖର ବେହେରା ଲେଖିଥିଲେ। ନମସ୍କାର ଆଜ୍ଞା। ତ ସେନେ ସେକେଣ୍ଡ ହିରୋଇନ୍ ରୋଲ୍ କଲେ? ଆଜ୍ଞା। ତ ସେନର୍ ଗୀତ କି ଡାଇଲଗ୍ ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। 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 ତୁ ବୀର, ତମେ ଯଦି ଆସିବନି, ତାହେଲେ ମୁଁ ତୁମକୁ ରାଗିକି ରୁଷି ଯିବି। ବୀର, ସତରେ ତମେ ଯଦି ମତେ ଭଲ ପାଅ, ତାହେଲେ ମୋ ପାଖକୁ ଚାଲି ଆସ। ଏ ବୀର, ଦେଖ, ତୁମକୁ ତ ମୁଁ ବିବାହ କରିଛି, ଓଢ଼ଣା ଟାଙ୍ଗି ତୁମକୁ ବସିଛି। ଆସ, ମୋ ପାଖକୁ ଚାଲି ଆସ। ଏ, ଆସ ନା। ମୁଁ ଚତୁରୀ ଗୋ ସୁନା ମୁହିଁ, ଗୋରା ସୁନ୍ଦର କୁସୁନା ଦେହି। ମୁଁ ଚତୁରୀ ଗୋ ସୁନା ମୁହିଁ, ଗୋରା ସୁନ୍ଦର କୁସୁନା ଦେହି। ମୁଁ ହସି ଦେଲେ ଝରେ ମଧୁ ଗୋ ସରଗର ବଧୁ। ମୁଁ ହସି ଦେଲେ ଝରେ ମଧୁ ଗୋ ସରଗର ବଧୁ। ସେକେଣ୍ଡ ହିରୋଇନ୍‌ର ଗୀତଟା। ଗୀତଟା ଏଇଟା। ତ ଆଜ୍ଞା, ସେ ନାଟଟା କେତେ ଦିନ ଖଣ୍ଡେ ଚାଲଲା ଜୁନାଗଡ଼ରେ? ଜୁନାଗଡ଼ରେ ତ ଏଟା ଆଜ୍ଞା ଚାଲଲା କେତେ ବର୍ଷ ଖଣ୍ଡେ ଆଗରୁ ଚାଲୁଥିଲା, ବଟ୍ ମୁଇଁ ଯେତ୍କି ବେଲେ ଫାର୍ଷ୍ଟ କଲି ଆଜ୍ଞା, ହେଟା କେତେ ବର୍ଷେ ପତେ ଚାଲଲା ଆର୍ ଅଫ୍ ହେଇଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ତ ତାରପରେ ସେନେ ଅଫ୍ ହେଲା ପରେ ଆପଣ ଆଉ ଅଫ୍ ହେଲା ପରେ ଆଜ୍ଞା, ତ ବି ମୁଇଁ ସେକେଣ୍ଡ ହିରୋଇନ୍ କରିକିନା ମୁଇଁ ବାଘବାହାଲ ନାଟନେ ଇଟା ମତେ ମେନ୍ ହିରୋଇନ୍ ଦେଲେ ସେନେ। ଆଜ୍ଞା, ସେନେ? ହଁ ଆଜ୍ଞା। ସେନେ ନାଟର ନାଁ କାଣା ଆଜ୍ଞା, ସେ କଥା ଟିକେ? ସେଟା ହଉଛେ ଆଜ୍ଞା ହରିଣ ନ ଦିହେ ଧରା ଆଉ ସ୍ୱାମୀ ମାଂସରେ ଭୋଜି। ଆଜ୍ଞା। ଆଜ୍ଞା। ସେ ପୁରାଣ କିଏ ଲେଖିଛନ୍ ଆଜ୍ଞା? ସେଟା ବି ସୁଧାଂଶୁ ଶେଖର ବେହେରା ଲେଖିଥିଲେ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ତ ଆଜ୍ଞା, ଆପଣ ସେ ଆମର ବେହେରା ଆଜ୍ଞାଙ୍କର ପୁରାଣ ମାଧ୍ୟମରେ ଏକା ଚାଲତେ ଚାଲଛୁ ଆଜ୍ଞା, ହଁ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ସେ ବେହେରା ଆଜ୍ଞାକେ ବି ଅନେକ ଅନେକ ଧନ୍ୟବାଦ ଆଉ ନମସ୍କାର ଆଜ୍ଞା। ତ ଆଜ୍ଞା, ସେନେ ଆପଣ ଫାର୍ଷ୍ଟ ହିରୋଇନ୍ କଲେ ଆଜ୍ଞା? ଫାର୍ଷ୍ଟ ହିରୋଇନ୍ କଲି ଆଜ୍ଞା। ତ ସେନର୍ ଗୀତ କି ଡାଇଲଗ୍ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍। ଆଜ୍ଞା। ହେନର୍ ମୁଇଁ ଏନ୍ତେ ଗୀତ ଗୋଟେ କହିଦଉଛେ ଆଜ୍ଞା। ଆଜ୍ଞା, ଆଜ୍ଞା। ସଖୀ ଏ ବର୍ଷା, ସଖୀ ଝରଣା, ସଙ୍ଗାତ ଦେଖ, ଆଜି ଏଇ ଉଦ୍ୟାନଟା ବହୁତ ସୁନ୍ଦର ଦେଖାଯାଉଛି ଲୋ ସଖୀ। ଦେଖୁନ, ନାନା ଜାତିର ଫୁଲ ଫୁଟି ଭ୍ରମରମାନେ ଗୁଣୁ ଗୁଣୁ ହେଇ ବସି ଉଠୁଛନ୍ତି। ଆଉ ସେପଟେ କଳା ମୟୂର ଛମ୍ ଛମ୍ ହେଇ ନାଚି ଯାଉଛି। ଏ ସଖୀ, ଏ ଉଦ୍ୟାନ ଶୋଭା ଦେଖି ସତରେ ମୋ ମନ ବି ନାଚି ଉଠୁଛି। ଏଇ ଉଦ୍ୟାନରେ ମୁଁ ତୁମମାନଙ୍କୁ କିଛି ଗୋଟେ ଗୀତ କହିବା ପାଇଁ ଚାହୁଁଛି ଲୋ ସଖୀ। ସଖୀମାନେ, ଏ ସଖୀ, ସଖୀ ରାଶି ଚାରୁ ହାସି, ପିକ ଭାସି ଘନ କେଶୀ। ସଖୀ ରାଶି ଚାରୁ ହାସି, ପିକ ଭାସି ଘନ କେଶୀ। ଧୀରେ ଆସେ ଗଜଗାମିନୀ, ସଖୀ ମେଳେ ରାଜନନ୍ଦିନୀ। ଧୀରେ ଆସେ ଗଜଗାମିନୀ, ସଖୀ ମେଳେ ରାଜନନ୍ଦିନୀ। ନୀଳ ଆକାଶରେ ଶଶୀ ମୁରୁକି ମୁରୁକି ହସି, ନୀଳ ଆକାଶରେ ଶଶୀ ମୁରୁକି ମୁରୁକି ହସି, ଲାଜେ ଲୁଚି ଯାଏ ଚାନ୍ଦିନୀ, ସଖୀ ମେଳେ ରାଜନନ୍ଦିନୀ। ନୀଳ ଆକାଶରେ ଚାନ୍ଦିନୀ, ଲାଜେ ଲୁଚି ଯାଏ ଚାନ୍ଦିନୀ। ଏ ଗୀତର ଏଇଟା ଏଣ୍ଟ୍ରି? ଏଣ୍ଟ୍ରି ଗୀତ ଆଜ୍ଞା, ଏଇଟା ଥିଲା। ତ ସେ ନାଟ କେତେ ଦିନ ଖଣ୍ଡେ କଲେ ଆଜ୍ଞା ଆପଣ? ସେନେ ବି ଆଜ୍ଞା ମୁଇଁ କଲି, କମ୍ ସେ କମ୍ ବର୍ଷେ କରିଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ତ ସେ ନାଟ ସରଲା ପରେ ଆପଣକେ? ସେ ନାଟ ସରଲା ପରେ ଆଜ୍ଞା ମତେ ଗୁଟେ ବଣିଜରା ପାର୍ଟିନେ ମତେ ଆଜ୍ଞା ଓପନିଂ କରବାର୍ ଲାଗି ଡାକିଥିଲେ। ଆଜ୍ଞା, ଆଜ୍ଞା। ହଁ, ସେନେକେ ମୁଇଁ ଓପନ୍ କରବାର୍ ଲାଗି ଯାଇଥିଲି ଆଜ୍ଞା ତାଙ୍କର୍ ଖାତାରେ। ଆଜ୍ଞା। ଯେ ତିନ୍ ଚାରିଟା ହିରୋଇନ୍‌କେ ଡାକଲେ ଯେ ସେ ହିରୋଇନ୍ ମାନେ କିଏ ବି ନାଇଁ ଯାଏ ଆଜ୍ଞା। ଆଜ୍ଞା। ତାପରେ ମୁଇଁ ଫାଙ୍କା ଥିଲି ସେଦିନ ଲାଗି, ମତେ ଡାକି ନେଲେ ଆର୍ ସେନେ ମୁଇଁ ସେନେ ଓପନିଂ କଲି ଆଜ୍ଞା। ସେ ନାଟର୍ ନାଁ ଆଜ୍ଞା? ସେ ନାଟର୍ ନାଁ ତ ମତେ ଠିକ୍ ନାଇଁ ଆସେ ଆଜ୍ଞା। ଆଜ୍ଞା, ଆଜ୍ଞା। ହେଟା ମୁଇଁ ଗୁଟେ ଦିନ ଖାଲି କରିଥିଲି ସେନେ ଓପନିଂ। ସେଟାକେ ତାପରେ ତେତଲିଆପଡ଼ାର ମ୍ୟାନେଜର ଆଜ୍ଞା ମାନେ ଦେଖି ଯାଇଥିଲେ ସେନେକେ, ଆର୍ ମକେ ସେନେ ପସନ୍ଦ କରିକିନା ତେତଲିଆପଡ଼ାନେ ଏବେ ସେନେ ମୁଇଁ ରୋଲ୍ କରୁଛେଁ ଆଜ୍ଞା। ହଁ। ତ ତେନ୍ତୁଲିଆପଡ଼ା ନାଟରେ ଏବେ ବର୍ତ୍ତମାନ ରନିଂନେ ଅଛନ୍ ନାଇଁ କି? ଅଛେଁ ଆଜ୍ଞା। ତ ତେନ୍ତୁଲିଆପଡ଼ା ନାଟର୍ ନାଁ ଟିକେ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଜଣେଇ ଦବ। ଆଜ୍ଞା। ତେନ୍ତୁଲିଆପଡ଼ା ନାଟର ନାଁ ହେଲା ଆଜ୍ଞା, ଛୋଟ ଘର ଝିଅ ବଡ଼ ଘର ବୋହୂ। ଆଜ୍ଞା, ଆଜ୍ଞା। ସେନେ ମୁଇଁ ନାୟିକା ରୋଲ୍ କରୁଛେଁ ଆଜ୍ଞା। ଆଜ୍ଞା, ଆଉ ସେ ପୁରାଣକେ କିଏ ଲେଖିଥିଲେ ଆଜ୍ଞା? ସେଟା ପୁରାଣକେ ଗୁରୁ ଲେଖିଥିଲେ ଅଶ୍ବିନ ସାଗର। ଆଜ୍ଞା, ନମସ୍କାର। ଆଜ୍ଞା। ତ ଆପଣ ସେନେ ରନିଂରେ ମୁଇଁ ଏବେ ରନିଂ ଚାଲିଛେ ଆଜ୍ଞା ସେନ। ତ ସେନ ଗୀତ କି ଡାଇଲଗ ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। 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 ସେନର ଏଣ୍ଟ୍ରି ଗୀତ ଟିକେ ମୁଇଁ କହି ଦଉଛେଁ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ସଖୀ ରୀନା, ଆଲୋ ଏ ମୀନା, ଦେଖ ଲୋ ସଖୀ, ଦେଖ, ଏଇ ଏ ଉଦ୍ୟାନ ସାରା କେତେ ନାନା ଜାତିର ଫୁଲ ଫୁଟିଛି ଲୋ ସଖୀ। ସେଇ ଫୁଲ ତୋଳିବାକୁ ସତରେ ଭାରି ଇଚ୍ଛା ଲାଗୁଛି। ଏ ସଖୀ, ଯଦି ତମେ ମନେ ଚାହିଁବ ନା, ଏ ଉଦ୍ୟାନରେ ଟିକେ ଉପଭୋଗ କରିବା ଲୋ ସଖୀ। ଏ ବର୍ଷା, ଏ ରୀନା, ତାହେଲେ କରିବା ଲୋ ସଖୀମାନେ। ଏ ସଖୀ, ସଖୀ ମେଳରେ ସଞ୍ଜନା ଯେ ଆସଇ, ସଖୀ ମେଳରେ ସଞ୍ଜନା ଯେ ଆସଇ, କଳା ବଉଦ ଫାଙ୍କେ ମନ ମୋର ନାଚଇ, କଳା ବଉଦ ଫାଙ୍କେ ମନ ମୋର ନାଚଇ, ପାଦର ନୂପୁର ରୁଣୁ ଝୁଣୁ ବାଜଇ, ପାଦର ନୂପୁର ରୁଣୁ ଝୁଣୁ ବାଜଇ, ନୂପୁର ତାଳେ ତାଳେ ମନ ମୋର ନାଚଇ, ନୂପୁର ତାଳେ ତାଳେ ମନ ମୋର ନାଚଇ। ହୋ 16-17 ମୋ ଯୁବା ବୟସ, ହାତରେ ମେହେନ୍ଦି ମୁକୁଳା କେଶ। 16-17 ମୋ ଯୁବା ବୟସ, ହାତରେ ମେହେନ୍ଦି ମୁକୁଳା କେଶ। ଦେଖ ଲୋ ମକର, ଦେଖ ଲୋ ସଙ୍ଗାତ, ଦେଖ ଲୋ ଚାନ୍ଦିନୀ, ଦେଖ ଲୋ ମିତାଣୀ, କୁହୁ କୁହୁ ପିତା ପକ୍ଷୀ ଗାଇ, କୁହୁ କୁହୁ ପିତା ପକ୍ଷୀ ଗାଇ, ନୂପୁର ତାଳେ ତାଳେ ମନ ମୋର ନାଚଇ, ନୂପୁର ତାଳେ ତାଳେ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଆପଣଙ୍କର କଣ୍ଠରେ ଗୀତ ବି ଶୁଣବାର୍ ଲାଗି ମଧୁର ଲାଗୁଛେ ଆଜ୍ଞା। ଆଜ୍ଞା। ତ ଆଜ୍ଞା, ସେନେ ଆପଣ କେନ୍ତା ମାଧ୍ୟମରେ ତାର୍ ରୋଲଟା ଦେଖେଇ ପାରସନ୍, ସେଟା ଟିକେ ଷ୍ଟୋରି ମାଧ୍ୟମରେ ଟିକେ ଆମର ଦର୍ଶକ ମାନେ ଶୁଣବେ। ଠିକ୍ ଅଛେ ଆଜ୍ଞା। ଆଜ୍ଞା। ଇତାର୍ ସରଲା ପରେ ମୁଇଁ ଏଣ୍ଟ୍ରି କଲା ପରେ ଆଜ୍ଞା, ମୋର୍ ପିତାକେ ଅନୁମତି ମାଗି ଯାଏସି ମୁଇଁ ଉଦ୍ୟାନ ବୁଲି ଯିବା ଲାଗି। ଆଜ୍ଞା, ଆଜ୍ଞା। ତ ପିତା ଲଗେ ଅନୁମତି ମାଗସି। ଆଜ୍ଞା। ତାପରେ ଉଦ୍ୟାନ ବୁଲି ଯିବା ପରେ, ତାପରେ ହେନେ ଆଜ୍ଞା, ଉଦ୍ୟାନ ବୁଲି ଯାଇଥିସି ଆର୍ ସେନ ମତେ ହିରୋ ଆସନ୍, ହିରୋ ବି ଉଦ୍ୟାନ ବୁଲି ଯାଇଥିସନ୍, ମୁଇଁ ହିରୋ ସଙ୍ଗେ ଦେଖସି। ଆଜ୍ଞା। ତାପରେ ହିରୋକେ ମୁଇଁ ଦେଖିକିନା ଆମର୍ ହିରୋ ହିରୋଇନ୍‌ର ଦୁଇ ଜଣଙ୍କର ଏନ୍ତା ମୁଇଁ ହିରୋକେ ପ୍ରପୋଜ୍ କରସି, ମିଲନ୍ ହେସି ଆଜ୍ଞା। ଆଜ୍ଞା, ଆଜ୍ଞା। ହଇ। ତ ସେନେ ମିଲନ ହେଲା ପରେ ଆପଣ ଆଉ ସେନେ ଗୀତ ଗୁତା ଗୋଟେ ଥିବା? ହଁ, ପ୍ରପୋଜ କରସି, ପ୍ରପୋଜ ଗୀତ ଅଛି। ପ୍ରପୋଜ ଗୀତ ଟିକେ ଆମର ଦର୍ଶକ ମାନେ ଟିକେ ଶୁଣନ୍ତୁ। ଆଜ୍ଞା। ଏ ବୀର, ଯିବା ପୂର୍ବରୁ ମୁଁ ଆପଣଙ୍କୁ ଗୋଟେ କଥା କହିବା ପାଇଁ ଚାହୁଁଛି। ଟିକେ ମୋ କଥାକୁ ଶୁଣି ନିଅନ୍ତୁ ନା। ଏ, କାହିଁକି ଲାଜ କରୁଛନ୍ତି? ମୁଁ ଗୋଟେ ଝିଅ ପିଲା, ମୁଁ ତୁମକୁ କିଛି କହିବିନି। ଦେଖ, ଆସ ମୋ ପାଖକୁ। ସତରେ ମୁଁ ତୁମକୁ ମନ ପ୍ରାଣ ଦେଇ ଭଲ ପାଉଛି, ମୋ ଜୀବନରୁ ବି ଅଧିକ ଭଲ ପାଉଛି ବୀର। ଆସ ନା, ଏ ମୋ ପାଖକୁ ଚାଲି ଆସ। ଆସ ହେ ବୀର ହୋଇଣ ମେଳ, ଆସ ହେ ବୀର ହୋଇଣ ମେଳ, ଖେଳିବା ପ୍ରେମର ଖେଳ, ହୋ ଖେଳିବା ପ୍ରେମର ଖେଳ। ମୁଁ ତୁମର ହେବି ହୋ ପୂଜାରିଣୀ, ତୁମେ ଦେବତା ମୋର। ମୁଁ ତୁମର ହେବି ହୋ ପୂଜାରିଣୀ, ତୁମେ ଦେବତା ମୋର। କଥା କଥାରେ ବୀର ଛାତିରେ ମାର ତୀର, ହୋ କଥା କଥାରେ ବୀର ଛାତିରେ ମାର ତୀର। ତୁମେ ରସିକ ନାଗର, ହୋ ତୁମେ ରସିକ ନାଗର। ମୁଁ ତୁମର ହେବି ହୋ ପ୍ରିୟତମା, ତୁମେ ପ୍ରେମିକ ମୋର। ମୁଁ ତୁମର ପ୍ରିୟତମା ହୋ, ତୁମେ ପ୍ରେମିକ ମୋର, ତୁମେ ପ୍ରେମିକ ମୋର। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ତ ଏଇ ପ୍ରପୋଜ ସରଲା ପରେ ଆପଣକେ ଆଉ ପ୍ରପୋଜ ସରଲା ପରେ ଆଜ୍ଞା, ଆମର ଦୁଇ ଜଣଙ୍କର ମିଲନ ହେସି। ଆଜ୍ଞା। ମିଲନ ହେଇ ସାରଲା ପରେ ଆଜ୍ଞା, ତାପରେ ଆମର ଦୁଇ ଜଣଙ୍କର ମିଲନ ହେଇ ସାରଲା ପରେ ମୋର୍ ବାପା ଆଇସନ୍। ଆଜ୍ଞା। ବେଲେ କମିଟି ଆଇସନ୍, ସେ କମିଟି ଦେଖଲା ପରେ ମୋର୍ ବାପାକେ ଧରି ଆନି ଯାଇସନ୍ ଯେ ନେଇକେ ମୁଇଁ ତ ଗୋଟେ ଛୋଟ ଘରର ଝିଅ ଆଜ୍ଞା। ଆଜ୍ଞା, ଆଜ୍ଞା। ତାପରେ ତ ଇ ଅମକା ଅମକା ଟୁକିଲ୍ ଯାଇକିନା ଅମକା ପିଲା ସାଙ୍ଗେ ଏନ୍ତା ଚାଲିଛେ ବୋଲିକିନା ସେ କମିଟି ଯାଇକିନା ମୋର୍ ବାପାକେ କହିଦେସନ୍। ତ ମୋର୍ ବାପା ଆଇସନ୍ ଆର୍ ମକେ ଏନ୍ତା ମାରପିଟ୍ କରିକିନା ସେମାନେ ମକେ ଛଡ଼େଇକିନା ନେଇ ଯାଇସନ୍। ତ ମୋର୍ ବାପାକେ ମୁଇଁ କ୍ଷମା ମାଗସି। ଆଜ୍ଞା। ବେଲେ ଇ କରସି ଆଜ୍ଞା, ଆର୍ ହେନେ ଅନୁରୋଧ କରି ହେନେ ଗୀତ କହିସି ଆଜ୍ଞା। ଆଜ୍ଞା, ସେ ଗୀତ ଗୋଟେ ଟିକେ ଅନୁରୋଧ କଲା ଗୀତ ଟିକେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଆଜ୍ଞା। ପିତା, ମୁଁ ଆପଣଙ୍କୁ ହାତ ଯୋଡ଼ି ନେଉରିଆ ହେଉଛି ପିତା, ଆପଣ ମୋତେ ଛାଡ଼ି ଦିଅନ୍ତୁ। ଜନ୍ମ କରି ମୋ ମା ଆର ପାରିକୁ ଚାଲି ଯାଇଛି ପିତା। ଆପଣ ମୋତେ କୋଳେଇ କାଖେଇ ବଡ଼ କରି ମଣିଷ କରିଛନ୍ତି ପିତା। ମୁଁ ଆପଣଙ୍କୁ ବାପା ମା ବୋଲି ସ୍ନେହ କରୁଛି। ଆପଣଙ୍କୁ ମୁଁ ଛୋଟବେଳୁ ମାନି ଆସିଛି ପିତା। ଆପଣ ମୋତେ ଏମିତି କରନ୍ତୁନି। ଆପଣ ମୋତେ କ୍ଷମା କରିଦିଅନ୍ତୁ ପିତା। ଆପଣ ମୋତେ କ୍ଷମା କରିଦିଅନ୍ତୁ। କ୍ଷମା କର ହେ ପିତା, ଦୋଷ ମୋହର। କ୍ଷମା କର ହେ ପିତା, ଦୋଷ ମୋହର। କରୁଛି ବିନତି ମୁଁ ଯେ, କରୁଛି ବିନତି ମୁଁ ଯେ ଧରି ପୟର। କ୍ଷମା କର ହେ ପିତା, ଦୋଷ ମୋହର। କ୍ଷମା କର ହେ ପିତା, ଦୋଷ ମୋହର। କର ନାହିଁ ମନା, ମୁଁ ନୁହେଁ ଲଲନା, ମୁଁ ଯେ ଅଟେ ତୁମର। ମା ନାହିଁ ମୋର, ମାତା ପିତା ତୁମେ, ମୋର ଈଶ୍ୱର। ହୋ କର ନାହିଁ ମନା, ମୁଁ ନୁହେଁ ଲଲନା, ମୁଁ ଯେ ଅଟେ ତୁମର। ମା ନାହିଁ ମୋର, ମାତା ପିତା ତୁମେ, ତୁମେ ମୋର ଈଶ୍ୱର। ହୋ ନିରିମାଖି ଝିଅ ମୁଁ ଯେ, ନିରିମାଖି ଝିଅ ମୁଁ ଯେ ଅଟେ ତୁମର। କ୍ଷମା କର ହେ ପିତା, ଦୋଷ ମୋହର। କ୍ଷମା କର ହେ ପିତା, ଦୋଷ ମୋହର। ବହୁତ ସୁନ୍ଦର ଲାଗଲା ଆଜ୍ଞା, ଆପଣ ପେଥେଟିକ୍ ଡାଇଲଗ ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦେଇ ପାରଲେ। ଆଜ୍ଞା। ତ ଆଜ୍ଞା, ଆପଣକେ ତମର ପିତା କ୍ଷମା କରସନ୍ କେନ୍ତା? ନେଇ କରନ୍ ଆଜ୍ଞା, ମୋର୍ ପିତା ମତେ ଘିଚିକିନା ନେଇ ଯାଇସନ୍ ହିରୋରୁ ଛଡ଼େଇକିନା। ଛଡ଼େଇ ନେଇ ଯାଇସନ୍। ଦୁଇ ଜଣ ବିଛିଡ଼ି ଯାଇସନ୍। ଆଜ୍ଞା। ତାପରେ ହେନେ ପେଥେଟିକ୍ ରୋଲ୍ ମାନେ ବି ଅଛି ଆଜ୍ଞା। ଆଜ୍ଞା, ଆଜ୍ଞା। ତାରପରେ ଆଉ କାଣା ହେଇସି ଆଜ୍ଞା? ଆଗକେ ଆଜ୍ଞା, ମୋର୍ ପିତା ତ ମତେ ଛଡ଼େଇକିନା ନେଇ ଗଲା ପରେ ମୁଇଁ ହିରୋକେ ବହୁତ ଖୋଜସି ଆଜ୍ଞା। ଆଜ୍ଞା। ତ ହିରୋକେ ମିଶବା ଲାଗି ବେଶୀ ଚେଷ୍ଟା କରସି ବି ମୁଇଁ ହିରୋକେ ନେଇ ପାଏ। ଲାଷ୍ଟ ନେ ତାପରେ ହିରୋ ନେ ଖୋଜି ଖୋଜି ଖୁବ୍ ବୁଲସି, ତାପରେ ହିରୋ ନେ ହେନ୍ତା ଗୀତ କହିସି, ହେନ୍ତା ଗୀତ ଅଛି ଆଜ୍ଞା। ଯେ ସେ ଗୀତ ଟିକେ ହେନ୍ତା ଶୁଣେଇ ଦେଲେ ଆଜ୍ଞା। ଆଜ୍ଞା। ସାଥୀ, ଆପଣ କୁଆଡ଼େ ଗଲେ ସାଥୀ? ଆପଣଙ୍କୁ ଖୋଜି ଖୋଜି ମୁଁ ଖୋଜି ଖୋଜି ମୁଁ ବହୁତ ଥକି ଗଲିଣି। କାନ୍ଦି କାନ୍ଦି ମୋ ଆଖିର ଲୁହ ଝରି ଗଲାଣି ସାଥୀ। ଆପଣ ଯୋଉଠାରେ ଥିଲେ ବି ମୋ ପାଖକୁ ଚାଲି ଆସନ୍ତୁ। ମୁଁ ଆପଣଙ୍କ ବିନା ଗୋଟେ ମୁହୂର୍ତ୍ତ ବି ବଞ୍ଚି ପାରିବିନି ସାଥୀ। ତମେ କୁଆଡ଼େ ଗଲ ସାଥୀ? ମୁଁ ତୁମକୁ ବହୁତ ଭଲ ପାଉଛି। ତମ ସଞ୍ଜନା ତମକୁ ଡାକୁଛି ସାଥୀ। ତମେ ତମ ସଞ୍ଜନା ପାଖକୁ ଫେରି ଆସ, ଫେରି ଆସ ସାଥୀ, ଫେରି ଆସ। ଫେରି ଆ ରେ ଧନ, ମୋ ଗଲା ରତନ। ଫେରି ଆ ରେ ଧନ, ମୋ ଗଲା ରତନ। ହାୟ ରେ ପୁହ୍ନେଇ ଜହ୍ନ, ତୋ ବିନା କେମିତି ପାରିବି ରେ ବଞ୍ଚି? ତୁ ପରା ମୋହର ପ୍ରାଣ ସାଥିରେ, ଏ ସାଥିରେ, ଫେରି ଆ ମୋ ପାଖରେ ସାଥିରେ, ଏ ସାଥିରେ, ଫେରି ଆ ମୋ ପାଖରେ। ଆପଣ ପାଏସନ୍ କି ନାଇଁ, ହିରୋ ପାଏସନ୍? ପାଇସି ଆଜ୍ଞା। ପାଇଲା ପରେ? ପାଇଲା ପରେ ତାପରେ ହିରୋ ଆଇସନ୍, ହିରୋ ଆସଲା ପରେ ଆଜ୍ଞା। ଆଜ୍ଞା। ତାପରେ ହିରୋ ମୋର୍ ହେତ୍କି ବେଲେ ନାଇଁ ଦେଖା ହୁଏ ଆଜ୍ଞା। ତାପରେ ସେକେଣ୍ଡ ହିରୋ ଆଇସନ୍। ଆଜ୍ଞା। ସେକେଣ୍ଡ ହିରୋ ପରେ ତାପରେ ସେ ସେକେଣ୍ଡ ହିରୋ ବି ମକେ ପ୍ରପୋଜ କରସନ୍, ମୁଇଁ ମନା କରସି ଆଜ୍ଞା ସେନ। ଆଜ୍ଞା, ଆଜ୍ଞା। ମନା କଲା ପରେ ସେ ହିରୋ ତାଙ୍କର୍ ଭାଇ କେନ୍ତା, ସେମାନେ ଯାଇକିନା ସେ ମେନ୍ ହିରୋକେ କହେସନ୍ ଯେ, ଭାଇ, ମୁଇଁ ଅଲଗା ଗୁଟେ ଝିଅକେ ଭଲ୍ ପାଉଛେଁ ଆର୍ ମୁଇଁ ତାକେ ବିହା ହେବି ବଲିକିନା କହେସନ୍। ଆଜ୍ଞା। ତାପରେ ତ ସେ ସେକେଣ୍ଡ ହିରୋ ଯାଇକିନା ତାଙ୍କର୍ ବଡ଼୍ ଭାଇକେ କହେଲା ପରେ ସେ କହେସନ୍ କି ତୁଇ କେନ୍ ଗାଁ ଟୁକିଲ୍, କାଣା ଏନ୍ତା ସେନ୍ତା ବଲିକିନା କହେଲେ ସେ କହିଦେସନ୍ କି ଅମକ ଗାଁର, ଅମକ ରାଜ୍ୟର ଟୁକିଲ୍, ଅମକ ନାଁ ବଲିକିନା କହିଦେସନ୍। ତ ତାପରେ ସେ ହିରୋ ଜାନସନ୍ ଯେ ଇ ବୁଆ ଇତାକେ ତ ମୁଇଁ ଭଲ୍ ପାଉଛେଁ ଆର୍ ମୋର୍ ଭାଇ ଭଲ୍ ପାଉଛେ ଏନ୍ତା ସେନ୍ତା। ଆର୍ ଯଦି ଆଗରୁ ଯଦି ତାକେ ମୁଇଁ ଯଦି କହିଦେଇଥିତି ବେଲେ କିଛି ନାଇଁ ହେଇଥିତା ନା, ମୋର୍ ଭାଇ ତ ଭଲ୍ ପାଉଛେ, ତାକେ ମୁଇଁ ସବୁ କିଛି ପିଲା ବେଲୁନ୍ ମାନି ଆଇଛେଁ, ଆର୍ ଯଦି ମୁଇଁ ମନା କରିଦେବି ବେଲେ ୟୁଜ୍ କି ହେବା କି ବିଷ ଖାଇବା ବଲିକିନା କହେସନ୍। ଆର୍ ତାପରେ ରାଜି ହେସନ୍ ଆର୍ ସେ ମୋର୍ ପାଖେ ଆଏସନ୍। ଆଜ୍ଞା। ମୋର୍ ପାଖେ ଆସ୍ଲା ପରେ ତାପରେ ଆମର୍ ଦୁଇ ଲୋକର୍ ପ୍ୟାଥେଟିକ୍ ରୋଲ୍ ହେସି ଆଜ୍ଞା। ମକେ ବୁଝେସନ୍ ସେମାନେ, ତାପରେ ମୁଇଁ ମନା କରସି ସେମାନକେ, ମୁଇଁ ତମକେ ଛାଡ଼ିକିନା ମୁଇଁ ତମକେ କାହାକେ ବି ବିହା ନାଇଁ ହେଇ ଏନ୍ତା ସେନ୍ତା ବଲିକିନା କହେସି। ତାପରେ ଲାଷ୍ଟ ନେ ମାନସି ଯେ ଠିକ୍ ଅଛେ, ହେନ୍ତା ହେଲେ ତମର୍ ଭାଇକେ ମୁଇଁ ବିହା ହେବି, ଯହ ଆର୍ ବାହାଘର ବନ୍ଦୋବସ୍ତ କର ବଲିକିନା କହେସି ଆଜ୍ଞା। ଆଜ୍ଞା। ଏଟା ଆପଣ ଛୋଟ ଘର ଝିଅ, ବଡ଼ ଘର ବୋହୂ। ଆଜ୍ଞା। ତାପରେ ତାକର୍ ସେ ଭାଇକେ ମୁଇଁ ମ୍ୟାରେଜ୍ କରୁଥିସି। ଆଜ୍ଞା। ଆର୍ ତାକର୍ ଭାଇ ଏକା ନାଇଁ ମନା କରସନ୍ ଆରୁ ସେ ବେଦିରୁ ଉଠିକିନା ପଲେଇ ଯାଏସନ୍। ଆଜ୍ଞା, ଆଜ୍ଞା। ଯେ ମୋର୍ ବଡ଼୍ ଭାଇ ଥାଉ ଥାଉ ମୁଇଁ କେବେ ବି ବିହା ନାଇଁ ହେଇପାରେ, ଇ ଜାଗାନେ ତ ମୋର୍ ବଡ଼୍ ଭାଇ ନାଇଁ ନା ବଲିକିନା କହେସନ୍। ସେ ଜାଗାନେ ତ ଆମର୍ ବଡ଼୍ ଭାଇ ନାଇଁ ଥିଅନ୍ ନା ସେନ। ଆଜ୍ଞା, ଆଜ୍ଞା। ତାପରେ ତାକର୍ ବଡ଼୍ ଭାଇ ଆସ୍ଲା ପରେ ଏକା, ତାପରେ ମୁଇଁ କହେସି କି ସେ ମତେ ପଚରେଇସନ୍ ଯେ ମୋର୍ ବଡ଼୍ ଭାଇ କାଇଁ ଗଲେ ସଞ୍ଜନା, ତମେ ଜାନସ କେଁ ବଲିକିନା କହେଲେ, ମକେ ତ ସେତ୍କି ବେଲେ ରାଣ ନିୟମ ଦେଇଥିସନ୍ ଆଜ୍ଞା, ତ ମୁଇଁ କିଛି ବି ନାଇଁ କୁହେ। ଆଜ୍ଞା। ତାପରେ କହିଦେସି ଯେ ତମର୍ ବଡ଼୍ ଭାଇକେ ମୁଇଁ ଭଲ୍ ପାଉଛେଁ ଏନ୍ତା ସେନ୍ତା, ଆର୍ ତମର୍ ବଡ଼୍ ଭାଇ ବି ମକେ ଭଲ୍ ପାଉଛନ୍, ତମର୍ ବଡ଼୍ ଭାଇ ତମର୍ ଖୁସି ଚାହେଁବାର୍ ଲାଗି ମତେ ତମର୍ ସାଙ୍ଗେ ବାହା କରେଇ ଦଉଥିଲେ ବଲିକିନା କହେସି ଆଜ୍ଞା। ଆଜ୍ଞା, ଆଜ୍ଞା। ତାପରେ ସେତ୍କି କହେସନ୍ ତ ମୋର୍ ବଡ଼୍ ଭାଇ ଭଲ୍ ପାଇବା ଜାଗାନେ ମୁଇଁ କେନ୍ତା କରି ଭଲ୍ ପାଇବି, ଆର୍ ମୋର୍ ବଡ଼୍ ଭାଇକେ ମୁଇଁ ଖୋଜି ଯାଉଛେଁ, ଆର୍ ତମର୍ ସାଙ୍ଗେ ଯେନ୍ତା କରି ବି ବାହା କରେଇବି ବଲସନ୍। ହେତ୍କି ବେଲେ ଆଜ୍ଞା, ଆର୍ ତମର୍ ବଡ଼୍ ଭାଇକେ ଖୋଜିକିନା ଆସ୍ଲେ ଆମର୍ ଦୁଇ ଜଣଙ୍କର ବାହା ହେସି ହେନେ। ବାହା ହେଲେ ସେତ୍କି କହେଲେ ସେଟା ସରସି ଆଜ୍ଞା। ତାପରେ ଲାଷ୍ଟ ନେ ଅଲଗା ରୋଲ୍ ମାନେ ବି ଅଛି ସେଟା। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆପଣ ଆମର ଦର୍ଶକ ବନ୍ଧୁ ଆପଣଙ୍କର ଷ୍ଟୋରି ମାଧ୍ୟମରେ ଜଣେଇ ଦେଇଛନ୍ ଆଜ୍ଞା। ଆଜ୍ଞା। ତ ଆଜ୍ଞା, ଆପଣ ଇ କଳାକାରୀ ବ୍ୟତୀତ ଆପଣଙ୍କର ଆଉ କିନ୍ କର୍ମଧନ୍ଦାମୂଳକ ଅଛି? ସେ କଥା। ମୋର୍ ତ ହେନ୍ତା କିଛି ନାଇଁ ନା ଆଜ୍ଞା, ମୁଇଁ ଗୁଟେ ମେଡିସିନ ଷ୍ଟୋର ନେ କାମ କରସି ଆଜ୍ଞା। ଆଜ୍ଞା, ଆଜ୍ଞା। କ୍ଲିନିକ୍ ନେ। ମେଡିକାଲ ଷ୍ଟୋର ରେ କାମ କଲା ଦିନେ କାମ କରସନ୍ ଆଉ ନାଟ ଆଉ ପ୍ରୋଗ୍ରାମ ପଡ଼ଲେ ପ୍ରୋଗ୍ରାମ କରି ଯାଏସି ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ତ ଆଜ୍ଞା, ଆପଣଙ୍କର ପରିବାରରେ କିଏ କିଏ ଅଛନ୍, ସେ କଥା ଟିକେ ଆମର ଦର୍ଶକ ବନ୍ଧୁ ମାନେ। ପରିବାରରେ ତ ବାପା ଅଛନ୍, ମା ଏବେ ମାସେ ନାଇଁ ହେବାର୍ ତା ଖରାପ ହେଇଗଲେ, ମୋର୍ ମା ଏକ୍ସପାୟାର କଲେ। ଆଜ୍ଞା। ଆଉ ମୋର୍ ଦାଦା ଭାଉଜ ଅଛନ୍, ମୋର୍ ସାନ ଭାଇ ଗୁଟେ ଅଛନ୍। ଆଜ୍ଞା। ଆର୍ ମୁଇଁ ମ୍ୟାରେଜ୍ ବି ନାଇଁ କରବାର୍ ତା ଆଜ୍ଞା। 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 ତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି କଳାକାର ବହୁମୂଲ୍ୟ ମତାମତ ଦେବାରୁ ଆପଣକେ ଅନେକ ଅନେକ ଧନ୍ୟବାଦ ଆଜ୍ଞା। ମୁଇଁ ଏତ୍କି ଚାହୁଁଛେ, କଳାକାରକେ ବହୁତ ବହୁତ ଧନ୍ୟବାଦ।